ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ ଇଟା କିନି ମୁଇଁ ଦାଏଲ୍ ବତୁରେଇଥିଲି ରାଏତ୍ନୁ, ସବୁ ମିକ୍ସ ଦାଏଲ୍ ଏ ତଡ଼କା ବନାବାର୍ ଲାଗି। ଆଉ ଏଇଟା ଦେଖ, ଗୁଟା ମୁଗ୍ ଦାଏଲ୍ ଆଉ ବିରି ଦାଏଲ୍ ଆଉ ରାଜମା ଆଉ କାବଲି ଚନା, ଚନା ଦାଏଲ୍, ଇ ସବୁ ଦାଏଲ୍ ମିଶିକିରି ଥିସି। ଇଟା ମାନେ ଘିନୁଆ ରେଡିମେଡ୍ ବି ଆଏସି ଆଉ ଏନ୍ତା ଘରେ ବି ବନେଇ ପାରବେ। ସବୁ ଦାଏଲ୍କେ ମିଶେଇକିରି ଟିକେ ଏଇ ରାଜମା ଆଉ କାବଲି ଚନାର କ୍ୱାଣ୍ଟିଟିଟା ଟିକେ କମ୍ ଦେଇକିରି, ବାକିଟା ସେମ୍ ସେମ୍ ଥିଲେ ବି ଚଲବା। ଆଉ ଅଧା କିନି ଏନ୍ତା ଭାଙ୍ଗଲାଟା ବି ଅଛେ। ଆଉ ଏଥିକେ ମୁଇଁ ଖାଲି ନୁନ୍ ଦେବି ଆଉ ପାଏନ୍ ଦେବି ଆଉ ଏଟାକେ ତିନ୍ ଚାରିଟା ସିଟି ସିଝେଇ ଦେବି। କାଏଁଯେ କି ଇଥି ରାଜମା ଅଛେ ଆଉ ଇ ଚନା ଅଛେ କିନି, ଇ କାବଲି ଚନା, ହେଟା ଟିକେ ଟାଇମ୍ ନେସି ସିଝବାର୍ ଲାଗି, ହେଥିର୍ ଲାଗି ବୋଲି ଟିକେ ବେଶୀ ସିଝେଇ ଦେମା। ଆଉ ଚନା ଦାଏଲ୍ଟା ବି ଟିକେ ଟାଇମ୍ ନେସି। ବୋଇଲେ ଏଇଟା ମୁଇଁ ସିଝେଇ ଦଉଛେଁ, ଆଉ ଫେର୍ ଆପଣମାନକେ ଦେଖଉଛେଁ। ଆଉ ଏଇଟା ସିଝବା ତକ୍ କିନି ଆମେ ଅଲଗା ଜିନିଷ୍ ମାନେ ରେଡି କରି ପକେଇଥୁଁ, ଯେନ୍ ଯେନ୍ଟା ଲଗାବି ମୁଇଁ ଇ ଦାଏଲ୍ ଥିକେ, ତଡ଼କା ଥିକେ। ଆଉ ଏଇଟା ଲେସୁନ୍, ଅଦା, ମିର୍ଚା, ପାତଲଘଣ୍ଟା, ଉଇଲ୍, ଧନିଆ ପତର୍ ସବୁ ବହରି ପକେଇଛେଁ। ଆଉ ଏଇଟା କିନି ମୁଇଁ ମାନେ କିଛି ବାଣ୍ଟେନି ଅଦା ଲେସୁନ୍କେ ବି, ସବୁ କାଟବି ଏନ୍ତା ଛୋଟ୍ ଛୋଟ୍ କରିକିରି ରଫଲି। ଆଉ ଭଲ୍ ଲାଗ୍ସି, ମାନେ କେବେ କେବେ ଏନ୍ତା କାଟିକିରି ବି ଲଗାବ ବେଲେ। ଆଉ ଉସୁରସି ବି ଦେଖବ କାମଟା, ଇ ବାଟବାର ଅପେକ୍ଷା ଆଉ କାଟିଦେବ ବେଲେ ବି ଉସୁରସି। ଆଉ ଏଇଟା ସବୁ କାଟି ଦେଇଛେଁ ମୁଇଁ, ଯାହା ଯାହା ନେଇଥିଲି। ଆଉ ଅଦା ଲେସୁନ୍କେ ବି ନି ବାଟିନ, ଏନ୍ତା କାଟିକିରି ବି ଲଗାଲେ ଭଲ୍ ଲାଗ୍ସି, ଛୋଟ୍ ଛୋଟ୍ ଖଣ୍ଡ କରିକିରି। ଆଉ ତାରପରେ ଏଇଟା ଦେଖ, କଢ଼େଇ ଥିକେ ମୁଇଁ ତେଲ୍ ଦେଲିନ। ଆଉ ତେଲ୍ ଚମଚେ ବାଗି ଦେଇଛେଁ, ଟିକେ ବଡ଼ ଚାମଚ ଟିକେ। ଆଉ ଗରମ ହେଇଗଲେ ଏଥିକେ ମୁଇଁ ଦେବି ସବୁ ଫୁଟନ୍। ଏଇଟା ଜିରା ଏ, ଜିରା ଟିକେ ଦେଇଛେଁ। ଆଉ ଜିରାଟା ଟିକେ ଚଟକି ଗଲେ ଏଥିକେ ଦେଇଦେମା। ବାକି ଟିକେ ହିଙ୍ଗ ବି ଦେଇଦେଲି। ହିଙ୍ଗ ଟିକେ ଦେବ ବେଲେ କିନି ଭଲ୍ ଲାଗ୍ସି, ଶାଗ୍ ତୁନ୍ର ଟେଷ୍ଟ ଆଏସି ଦେଖବ। ଆଉ ପେଟ୍ ଲାଗି ବି ଭଲ୍ ଏ। ଆଉ ଶୁଖା ମିର୍ଚା ଗୁଟେ ଖଣିକିରି ଦେଇ ଦେଇଛେଁ। ଆଉ ତାରପରେ ଯେତ୍କି କାଟିକି ରଖିଥିଲି କିନି ଉଇଲ୍, ଅଦା, ମିର୍ଚା, ଲେସୁନ୍ ସବୁକେ ଏକା ସାଙ୍ଗେ ଦେଇ ଦଉଛେଁ। ଆଉ ଏଇଟା ଏକା ସାଙ୍ଗେ ଦେଲେ ବି ଚଲବା, ମାନେ ଟିକେ କାଟିଛୁଁ ଏଇଟା ବେଲେ କିନି ଉଇଲ୍ ସାଙ୍ଗେ ବି ଏକା ସାଙ୍ଗେ ଦେଲେ ଚଲବା। ଆଉ ନାହେଲେ ଅଦା ଆଉ ଲେସୁନ୍କେ ବାଟିକିରି ଦଉଛନ୍ ବେଲେ କିନି ଉଇଲ୍କେ ଟିକେ ଭାଜି ପକାବେ, ଆଉ ଅଧା ଭାଜି ହେଇଯିବା ବେଲେ ଲଗାବେ, ନାହେଲେ ଲଟକି ଯିସି। ଆଉ ଏଇଟା ତ କଟା ହେଇଛେ ବେଲେ କିନି ସବୁ ଏକା ସାଙ୍ଗେ ଦେଇ ଦଉଛେଁ, ଆଉ ଏକା ସାଙ୍ଗେ ଭାଜି ବି ହେଇଯିବା। ଆଉ ଏନ୍ତା କାଟି କାଟିକିରି ଦେଲେ ବି ବହୁତ ଭଲ୍ ଲାଗ୍ସି। ଆଉ ଏଇଟା ଟିକେ ଲାଲ୍ ହେବା ତକ୍ ଭାଜମା। ସବୁ ଉଇଲ୍, ଅଦା, ଲେସୁନ୍, ମିର୍ଚା ସବୁ ଟିକେ ଟିକେ ଲାଲ୍ ହେବା ତକ୍, ଭଲ୍ କରି ସିଝବା ତକ୍ ଭାଜମା। ଆଉ ତାରପରେ ଅଲଗା ଏଥିକେ ଯାହା ଯାହା ଲାଗବା ମସଲା ଲଗାମା। ଆଉ ବହୁତ ବଢ଼ିଆ ଲାଗ୍ସି ଏନ୍ତା ବି ଦାଏଲ୍ ରାନ୍ଧଲେ। ଆଉ ଦେଖ, ଟିକେ ଟିକେ ଲାଲ୍ ହେଇ ଆଇଲାନ। ତାରପରେ ଏଥିକେ ଆମେ ଦେମା ହଲ୍ଦି ଗୁଣା। ଏଇଟା ଭଲ୍ କରି ଲାଲ୍ ହେଇକରି ଭାଜି ହେଇଗଲା ପରେ ଏଥିକେ ଦେମା ହଲ୍ଦି ଗୁଣା। ଆଉ ତାରପରେ ଟିକେ ବାଗି ଦେମା ଗୁଣା ମିର୍ଚା, କଲର୍ ଲାଗି। ଏଇଟା ଏଭରେଷ୍ଟର ଆଏସି। ଆଉ ଏଇନେ ବହୁତ ବଢ଼ିଆ ଛୋଟ ଛୋଟ ପ୍ୟାକେଟ୍ ମିଲୁଛେ। ଏଇଟା ଗୁଟେ ବହୁତ ଭଲ୍ ଜିନିଷ୍ ଏ। ଆଉ ଟିକେ ବାଗିର୍ ଧନିଆ ଗୁଣା ଦେମା, ଚମଚେ ବାଗିର୍। ଆଉ ଏଥିକେ ମୁଇଁ ଅଲଗା କିଛି ମସଲା ନି ଲଗେଁ। ଆଉ ଧନିଆ ପାଉଡର ଖାଲି ଦେବି, ଆଉ ଭଲ୍ ଲାଗ୍ସି ମତେ ଧନିଆ ପାଉଡର ଖାଲି ଦେଇକି ରାନ୍ଧଲେ। ଆଉ ହେନ୍ତେ ବି ସବୁ ଜିନିଷଟା ବି ଭଲ୍ ଲାଗ୍ସି ଖାଇବାର୍ ଲାଗି ବି। ଦେଖବେ, କେବେ ଟ୍ରାଏ କରବେ। ଆଉ ଜିରା ଜୁରି ନି ଲଗେଇକିରି ବି ଖାଲି ଧନିଆ ପାଉଡର ଥି ବି ରାନ୍ଧି ଦେଖବେ, ଭଲ୍ ଲାଗ୍ସି। ଆଉ ମସଲାଟା ଶୁଖା ମସଲା ଏ ବେଲେ କିନି ବେଶୀ ବେଲ୍ ଯାଏ ନି ଭାଜୁଁ, ଟିକେ ବାଗିର୍ ମିଶେଇ ଦଉଛେଁ। ଆଉ ତାରପରେ ଏଥିକେ ପାତଲଘଣ୍ଟା ଲଗେଇଦେବି। ମାନେ ମସଲାଟା ଟିକେ ତେଲ୍ ଥି ଭଲ୍ କରି ମିଶିଗଲାନ। ଆଉ ଶୁଖା ଗୁଣା ମସଲା ଏ ବେଲେ ଜଲ୍ଦି ନୁ ଭାଜି ବି ହେଇଯିସି, ବେଶୀ ବେଲ୍ ଭାଜିଲେ ତ ପୁଡ଼ିଯିବା, ବେଲେ ହେଥିର୍ ଲାଗି ଟିକେ ପାତଲଘଣ୍ଟା ଦେଇଦେଲି। ଆଉ ପାତଲଘଣ୍ଟା ଦେଇଦେଲେ ଟିକେ ପାଏନ୍ ବାହାରବା ଆଉ ପୁରା ଭଲ୍ କରି ସିଝିଯିବା। ଆଉ ପାତଲଘଣ୍ଟାଟା ବି ପୁରା ବିଲବା ତକ୍ ଟିକେ ସିଝାମା। ବେଲେ ଯଦି ଶୁଖା ଶୁଖା ଲାଗୁଛେ ବେଲେ ଟିକେ ବାଗିର୍ ଚମଚେ ବାଗିର୍ ପାଏନ୍ ବି ଦେଇଦେଲେ ଚଲବା, ହେନ୍ତା କିଛି ନୁହେଁ। ଆଉ ପାତଲଘଣ୍ଟାକେ ଥି ନୁନ୍ ଦେଇ ଦଉଛେଁ ମୁଇଁ, ମାନେ ନୁନ୍ ତ ଦେଇଛେଁ ଦାଏଲ୍ ଥିକେ ବି, ଟିକେ ଖାଲି ପାତଲଘଣ୍ଟା ମସଲା ଥି ଲାଗ୍ବା ହେତ୍କି ନୁନ୍ ଦଉଛେଁ। ଆଉ ଏଟାକେ ଖାପି ଦେବି, ହେଲେ ଟିକେ ପାଏନ୍ ବାହାରି କରି କିନି ଭଲ୍ କରି ଏଟା ବିଲି ଯିବା ପାତରଘଣ୍ଟା ଗୁରା ସବୁ, ହେଲେ ଭଲ୍ ଲାଗ୍ସି। ପାତରଘଣ୍ଟାଟା ହେନ୍ତି ଜନା ପଡୁଥିବା ହେଲେ କିନି ଭଲ୍ ବି ନି ଲାଗେ ଖାଇବାର୍ ଲାଗି ବି ଆଉ ଦେଖବାର୍ ଲାଗି ବି। ବେଲେ ଏଇଟା ଟିକେ ଖାପି ଦଉଁ। ଆଉ ଦେଖ, ଭଲ୍ କରି ଇଟା ହେଇଯାଇଛେ, ମାନେ ପୁରା ମିଶି ଯାଇଛେ ପାତଲଘଣ୍ଟାଟା ବି। ଆଉ ତାରପରେ ଏଥିକେ ମୁଇଁ ଯେନ୍ ସିଝେଇକି ରଖିଥିଲି ଦାଇଲକେ ଦେଇ ଦଉଛେ। ଆଉ ଏଇଟା ଟିକେ ମୋଟା ମୋଟା ଲାଗୁଛେ ବେଲେ ଏଥି ଟିକେ ବାଗିର୍ ପାଏନ୍ ଦେବି ଏଥିକେ ମୁଇଁ। ଆଉ ପୁରା ଏନ୍ତା ବହଲ୍ ବହଲ୍ ତ ନି ଭଲ୍ ଲାଗେ, ଟିକେ ଥଲଥଲିଆ ଟାଇପର ହେଲେ ଭଲ୍ ଲାଗ୍ସି। ବେଲେ ଏଇଟା ଭଲ୍ କରି ମିଶେଇ ଦଉଛେଁ ମସଲା ସାଙ୍ଗେ, ପାତଲଘଣ୍ଟା ଯାହା ଯାହା ଏ ଥିଲା, ଏଥି ମସଲା ସାଙ୍ଗେ ମିଶେଇ ଦଉଛେଁ ଦାଇଲକେ ଭଲ୍ କରି। ଆଉ ତାରପରେ ଏଥିକେ ମୁଇଁ ଟିକେ ବାଗିର୍ ପାଏନ୍ ଦେବି। ଆଉ ପାଏନ୍କେ କିନି ମୁଇଁ ଗରମ୍ କରିକିରି ଦଉଛେଁ, କାଏଁଯେ କି ଦାଇଲଟା ତ ହେଇଗଲାନ, ବେଲେ ଟିକେ ବାଗିର୍ ହେଇ କୁକର୍ ଥିକେନ ଟିକେ ଅଧା ଗ୍ଲାସ୍ ବାଗିର୍, ମାନେ 1 କପ୍ ବାଗିର୍ ପାଏନ୍ ଗରମ୍ କରିକିରି ଦେଇ ଦଉଛେଁ। ଆଉ ଏଇଟା ଟିକେ ବାଗିର୍ ଫୁଟି ଯାଉ, ତାରପରେ ହେଇଗଲା, ମାନେ ଟିକେ ବହଲ୍ ଅଛେ, ଏଇଟା ଟିକେ ପତଲ୍ ବି ହେଇଯିବା। ଆଉ ଏଇଟା କିନି ପଛେକା ମୋଟା ହେଇଯିବା, ଏନ୍ତା ରଖିଦେବ ବେଲେ, ଥଣ୍ଡା ହେବା ବେଲେ, ହେଥିର୍ ଲାଗି ବୋଲି। ଆଉ ଏଇଟା ଦେଖ, ଫୁଟି ଆଇଲାନ। ଆଉ ରେଡି ହେଇଗଲା ଆମର୍ ଦାଇଲ୍ ତଡ଼କା। ଆଉ ଏଥି ଟିକେ ବାଗିର୍ ମୁଇଁ ଗରମ ମସଲା ଦେଇ ଦଉଛେଁ, ଏଇଟା ବି ଏଭରେଷ୍ଟର ଏ। ଆଉ ଇଥିର୍ ଲାଗି କହି ଦଉଛେଁ କି ମାନେ ଇଥି ଛୋଟ୍ ଛୋଟ୍ ପାଉଚ୍ ମିଲୁଛେ ଇନ, 10 ଟଙ୍କା, 15 ଟଙ୍କା ଏନ୍ତା ପାଉଚ୍ ମାନେ ମିଲୁଛେ। ବେଲେ ଭଲ୍ ଏ ନା, ଭଲ୍ କମ୍ପାନୀର ଫିର୍ ଆଉ ଭଲ୍ ଜିନିଷ୍ ବି ମିଲି ଯାଉଛେ ଆଉ କମ୍ ପଇସା ଥି ବି ଛୋଟ୍ ଛୋଟ୍ ପାଉଚ୍। ହେଟା ଭଲ୍ ଜିନିଷ୍ ନି ବନାଲେ ବି। ଆଉ ଏଇଟା ଦେଖ, ଭଲ୍ କରି ଫୁଟି ଗଲାନ। ଆଉ ଏଇଟା ହେଇଗଲାନ, ଏଖେନ୍ ଗରମ ମସଲା ଦେଇଛେଁ ବେଲେ ଟିକେ ବାଗିର୍ ଫୁଟେଇ ଦଉଛେଁ। ତାରପରେ ଏଥିକେ ମୁଇଁ ଦେବି ଫ୍ରେଶ୍ ଧନିଆ ପତର୍, ଯେନ୍ଟା କି କାଟିକିରି ରଖିଥିଲି। ଆଉ ମୁଇଁ ଦେଖାବି ଯେନ୍ ମୁଇଁ ଧନିଆ ପତର୍, ଧନିଆ ଗଛ୍ ଲଗେଇଥିଲି, ହେଟା ଦେଖାବି। ଆଉ ହେଥିଲାଗି ଫ୍ରେଶ୍ କହିଦେଲି। ଆଉ ବହୁତ୍ ରେଡି ହେଇଗଲା ଆମର୍ ତୁନ୍। ଆଉ ଦେଖ, ଏଇଟା ବହରାଲା ପରେ ଟିକେ ଥିକ୍ ଥିକ୍ ଲାଗୁଛେ, ମୋଟା ମୋଟା ଲାଗୁଛେ। ବେଲେ ଏଇଟା ରଖୁ ରଖୁ କିନି ଫେର୍ ବହଲ୍ ହେଇଯିସି। ବେଲେ ହେଥିର୍ ଲାଗି ପାଏନ୍ ଜାନିକିରି ଦେଇଥିବେ। ଆଉ ମୁଇଁ ଗିନାଥି ବାଢ଼ିକିରି ଦେଖଉଛେଁ। ଆଉ ଇ ମିକ୍ସ ଦାଇଲ୍ କିନି ବହୁତ ଭଲ୍ ଲାଗ୍ସି ଦାଇଲ୍ ତଡ଼କା। ଟ୍ରାଏ କରବେ, ବହୁତ ୟମି ବନସି। ଆଉ ଗରମା ଗରମ ଖାଇବେ, ଭାତ୍ ସାଙ୍ଗେ ତ ଆଉ ଭଲ୍ ଲାଗ୍ସି। ଭାତ୍ ସାଙ୍ଗେ ଖାଉଁ, ରୁଟି ସାଙ୍ଗେ ଖାଉଁ। ଆଉ ତାରପରେ କିନି ଇଟା ଉପର ବେଲା ଆମେ ଆସିଥିଲୁ ବଜାର। ଆଉ ଇଟା ଦେଖ, ରାଜପୁର ଏ, ରାଜପୁର ଗାନ୍ଧୀ ଛକର ଆଗାଡ଼ି ଅଛେ ରାଜପୁର। ଆଉ ଇଟା ରାଜପୁର ହାଟ ଏ। ଆମେ ନି ଜାନି, ଇ ବାଟେ ଆସିଥିଲୁ ବେଲେ କିନି ବସିଥିଲା ବେଲେ ଟିକେ ଭିତରକେ ପଲେଇ ଗଲୁ। ଆଉ ଭଲ୍ ଲାଗ୍ସି ଗାଁ ମାନକର୍ ବଜାର ବୁଜୁରି। ବେଲେ ଟିକେ ବାଗିର୍ ଭିଡିଓ ବନେଇଥିଲି ମୁଇଁ, ଆଉ ଆପଣମାନେ ବି ଦେଖବେ। ଇନେ ପଞ୍ଚାୟତ ଆଉ ତାଙ୍କର୍ ହସ୍ପିଟାଲଟେ ଅଛେ ହେଟା, ଆଉ ଆଖେ ପାଖେ ସ୍କୁଲ ବି ଅଛେ ବୋଧେ, ବ୍ୟାଙ୍କ ଫେର୍ ଅଛେ। ଆଉ ବହୁତ ଭିଡ଼ ଭାଡ଼ ହେଇଥିଲା, ଭଲ୍ ଲାଗୁଥିଲା। ଗାଁର ହାଟ ମାନେ କିନି ବହୁତ ଭଲ୍ ଲାଗ୍ସି। ଆଉ ଦେଖବେ, ଆପଣମାନକେ ବି ବହୁତ ଭଲ୍ ଲାଗ୍ବା। ସବୁ ଜିନିଷ୍ ଆସିଥିଲା, ଛୋଟ୍ଟେ ବଜାର ଲେଖେ ଲାଗୁଛେ, ମାନେ ଖୁବ୍ ଦୂରୁର୍ ନି ନ, ଯେନ୍ତା ବଡ଼େ ବଡ଼େ ବଜାର ଥିସି, ବାକି ସବୁ ଜିନିଷ୍ ମାନେ ଅଛେ, ହେଟା ବହୁତ ଭଲ୍ ଲାଗ୍ସି। ବଜାର ବଏଲେ ସବୁ ଜିନିଷ୍ ମିଲୁଥିବାର କଥା। ଇନେ ତ କଂସା ବାସନ୍ ସବୁ ବସିଥିଲା, ହାଏଣ୍ ମଠିଆ ନୁ ବସିଥିଲା। ବେଲେ ଆପଣମାନକେ ବି ବହୁତ ଭଲ୍ ଲାଗ୍ବା। କରମୁ ଗୋ ଇଗରା?